ଜୟ ଯବାନ, ଜୟ କିଷାନ। ଧାନ ମୁଠେ କଲେ କେତେ କବାର୍, ପୁରା ଦେଖ ତ, ପୁରା ଖରା ଖରା ଇଟା ଆମେ ବୁଇ ବୁଇ କରି ନଉଛୁଁ ପୁରା ଦୁଇ ଜଣ। ସ୍ୱାଗତ କରୁଛେଁ ଆର୍ ଗୁଟେ ମୋର୍ ବ୍ଲଗ୍ ଥି। ତ ଇଟା ମୁଇଁ ସକାଲୁ ବ୍ରସ୍ ଫ୍ରସ୍ ଧରି କରି ମୁଇଁ ବ୍ରସ୍ କରି କରି ମୁହଁ କାନ୍ ଟିକେ ଧୁଇ ପକାସି। ଲେଟ୍ ବି ହେଇଗଲାନ ତ ହରବରେ ପୁରା ଇଟା ମୁଇଁ ଇଟା ମୁହଁ କାନ୍ ଟିକେ ପୁଛି ପୁଛାଇ କରି ଫିର୍ କାଣା ଗୁଟେ ବସ୍ ଫସ୍ ରେ ବି ଯିବାରଟା ବୋଲି କରି ପାଉଡର୍ ଟିକେ ବି ଚିପି ପକାସି ଆରୁ ଟିକେ ମଖି ମଖା ପକାସି। ଯେତେ ହେଲେ ବି କଲା ଲୋକର୍ ଗୁଟେ କଲା ଥିସି, ହେଥିକାଜେ ଟିକେ ବେଶୀ କମ୍ ପାଉଡର୍ ବି ଲଗାସି। ତ ବ୍ଲଗ୍ ବନାବାର ଥିସି ତ ମୋର୍ ଇଟା ମାଇକ୍ରୋଫୋନ୍ ମାନେ କାଣା କାଣା ସବୁ ବ୍ଲୁଟୁଥ୍ ଫ୍ଲୁଟୁଥ୍ ସବୁ ଧରି ପକାସି। ଆର୍ ଫିର୍ ମୁଇଁ ଚାଲି, ଟାଇମ୍ଟା ପୁରା 7:30 ହେଇଯାଇଛେ, ଯେନ୍ତା କି ଆମେ କାମ୍ କେ ପୁରା 8 ବଜେ ପହଞ୍ଚିବାର ଅଛେ। ତ ଇଟା ଆମେ ଖାନା ଧରିକେ ଯାଉଛୁଁ। ଆଉ ଇଟା ଦେଖ, ସକାଲ ବେଲେ ରାସ୍ତାରେ କିଏ ବି ନାଇଁ, ଦୁକାନ ଫୁକାନ ବି କିଛି ନି ଖୁଲା, ଲେକିନ୍ ଅଟୋ ମାନେ ଲାଗି ଯାଇଛେ ନମ୍ବର କେ ନମ୍ବର। ତ ସାଇଡ୍ ରେ ଗୁଟେ ଦୁକାନ ଅଛେ, ତ ଏନେ ସାମାନ ଟିକେ କିନି ପକାସୁଁ, ଯେନ୍ଟା କି ପର୍ସନାଲ। ତ ବସ୍ ଷ୍ଟାଣ୍ଡ ରେ ଇଟା ଆମେ ଠିଆ ଅଛୁଁ, ଯେତେବେଲେ ବସ୍ ଆସ୍ବା ସେ ବସ୍ ରେ ଆମେ ଯିମା। ତ ଏବେକା ହେଲାନ ପୁରା 8 ପାଖାପାଖି ଟାଇମ୍, ଆଉ ଏବେକା ଗାଡ଼ି ବି ଆସି ଯାଇପାରେ। ତ ଗାଡ଼ି ବି ଆସିଗଲା, ତାପରେ ଆମେ ବସ୍ମା ଗାଡ଼ି ଥି ଆରୁ ଯିମା, ଆର୍ ଫିର୍ ଉତରିମା। ତ ଆମେ ଏବେକା ବସ୍ ରୁ ଉତରି ଯାଇଛୁଁ। ତ ଆମେ ଡେଲି ବସ୍ ରେ ଆଏସୁଁ ଯାଏସୁଁ, ଆର୍ ଇ ଜାଗାରେ ପ୍ରାୟ ବସ୍ ଏକା ଚାଲୁଥିସି। तो देख पा रहे होंगे, यहाँ का रास्ता कभी नीचे जाता है, कभी ऊपर आता है, ଖାଲ ଢିପ ଖାଲ ଢିପ ସବୁଆଡ଼େ रहता है। ତ ଦେଖିପାର, ଇଆଡ଼େ ନଡ଼ିଆ ଗଛ ପାଖେ ପାଖେ ଅଛେ, କାଁ କର ତ ତୁଲି ନଥି, ଲେକିନ୍ ଲୋକ୍ ମାନେ ବେଶୀ ଅଛନ୍, ଆର୍ ନାଇଁ ଛାଡ଼ି ଦିଅନ୍ ଇଆଡ଼େ ଲୋକ୍ ଧରଲେ। कैसे बताएं कि तुझको चाहे यारा, बता ना पाए। ଇଟା ମୁଇଁ ଧରିଛେଁ ଗୋଲ ମିରିଚ୍, ଆର୍ ଇଟା ପେପର ବଲସନ୍। ତ ପେପର ବଲେ ଇଂଲିଶ ୱାର୍ଡ। ତ ଇଟା ଦେଖିପାରୁଥିବ ଗୋଲ ମିରିଚ୍, ଯେନ୍ଟା କି ଇଟା ଧାନ ମିଲ୍ ହେନ୍ତା ମିଡ଼ମି, ଆର୍ ଇଟା ମିଡ଼ି କରି ପୁରା ଅଲଗା ଅଲଗା କରମି। ଆର୍ ଦେଖ କେନ୍ତା ଶୁଖା ଯାଉଛେ ସିଆଡ଼େ। ତ ମୁଇଁ ମିଡ଼ୁଥିସି ଆର୍ ସିଆଡ଼େ ଇଟା ଯେତେ ବାଛି ବୁଛା କରି ନେଇ କରି ସିଆଡ଼େ ଶୁଖୁଥିସନ୍। ତ ଇଟାକା ଦୁଇ ବୁଢ଼ା ବୁଢ଼ୀ ଦେଖିପାରୁଥିବ, କଥାବାର୍ତ୍ତା ହେଇକରି କହୁଛନ୍, ଲେକିନ୍ ମୁଇଁ ବୁଝି ନି ପାରବା। ଖାଇଲ ନା ପିଇଲ ନା କିଛି ବୋଲୁଛନ୍, ମୁଇଁ ବି କହି ନି ପାରେ। ତ ଇଆଡ଼ର ଜାଗା ଟିକେ ଦେଖିଲେ ମତେ ସବୁବେଲେ କୁଲ୍ ଲାଗ୍ସି, ଯେନ୍ତା କି ଥଣ୍ଡା ପାନ୍ ଚେଁ କରସି। ତ ଇ ଜାଗାରେ ଥିଲେ ଯାହିଁ ଗଲେ ବି ଗୁଆ ଗୁଟକା ଖାଇବାଟା ପାକ୍କା ଏ। ତ ହେତିକାଜେ କୁକୁର୍ ମାନେ ଭୁକସନ୍, ହେତିକାଜେ ଆମର୍ ଏରିଆକେ ନି ଆସ ବୋଲି କହେସି। ଆର୍ ଡେଲି କୁକୁର୍ ଭୁକୁଥିସି। ତ ଇଟା ଦେଖିପାରୁଥିବ, ଗୁଟେ କେରଲାର ନଦୀ ଅଛେ, ଓଭରବ୍ରିଜ୍ ଉପରେ ଆମେ ଯାଉଛୁଁ। ଆର୍ ସିଆଡ଼େ ଆମର କାମ୍ ଅଛେ, ଯେନ୍ଟା କି ଧାନ ଧୁନା ସବୁ ବସ୍ତାରେ ଭରମା ଆର୍ ଦୁହୁରାମା। ତ ଆମେ ଦୁଇ ଲୋକ୍ ଇନ ବସ୍ତାରେ ପୁରା ଭରି ଭରି ଦଉଥିସୁଁ, ଆଉ ସେ ଦୁଇ ଲୋକ୍ ଇଟା ବସ୍ତାରେ ବୁଇ ବୁଇ ନଉଥିସନ୍। ତ କଣ୍ଟିନ୍ୟୁ ଇଟା କାମ୍ ଚାଲୁଥିସି, ଯେତେ ଖରାରେ ବି ଦେଖ ଥକି ଥୁକା କରି କରୁଥିସୁଁ, ଲେକିନ୍ 50-60 ବସ୍ତା ପୁରା ଭରି ସାରଲା ପରେ ସରି ଯାଏସି। 2 ଘଣ୍ଟା ତକ୍ ଭରବାଟା କଣ୍ଟିନ୍ୟୁ ଥିସି, ତାପରେ ସରି ଯାଏସି ଇଟା। ତାପରେ ସେ ତାରପୋଲକେ ଆମେ ଇଟା ବାନ୍ଧି ବୁନ୍ଧା କରି ନେସୁଁ। ତ ଇଟା ଦୁଇଟା ଆର୍ମି ଟ୍ୟାଙ୍କ, ଯେନ୍ଟା କି ଧାନକେ କାଟି ଦଉଛେ। ତ ଇଟା ଆମେ ଉପରକେ ନେଇ ଦେସୁଁ, ଯେନ୍ଟା କି ଓଭର ବ୍ରିଜ୍ ପାର୍ କରବା ପଡ଼୍ସି। ତ ଅଛନର୍ କାମ୍ ତ ପୁରା ମଜା ଆସିବା। ଦେଖ, ଇଟା ହଉଛେ ପିଆଲକେ ଟ୍ରାକ୍ଟର ମସିନ୍ ଗୁଟେ ଅଛେ, ଯେନ୍ଟା କି ଗୋଲ ଗୋଲ ରାଉଣ୍ଡ ରାଉଣ୍ଡ କରି ସବକେ ଭରି ଦଉଛେ। ତାପରେ ଇଟା ବେଣ୍ଡଲ ବେଣ୍ଡଲ ବାନ୍ଧଲା ପରେ ଆମେ ଇଟାକେ ଏବେକା ଦୁହୁରାମା। ତ ଚલો ଦେଖମା। ତ ଇଟା ଆମର ନୂଆ ବ୍ଲଗ୍ ଦେଖିପାରୁଥିବ। ତ ସୁଟିଂ କରୁଛେ ମକେ ବି। ତ ଇଟା ଦେଖ ଭାଇ, ଗୁଟେକେ ଗୁଟେକେ ପୁରା 130, 40, 50 ଟଙ୍କା ହିସାବରେ ବିକସନ୍ ଇଆଡ଼ର ଲୋକ୍। ତ ଆମର୍ ଆଡ଼େ ତ ହେନ୍ତା ଗଦା ଗଦା ଡୁଲି ଭତାରେ ପକେଇ ଦିସନ୍। ଦେଖ, ଏଠି ଯେନ୍ତା କି ରସିରେ ପୁରା ବାନ୍ଧି ହଉଛେ, ପୁରା ମସିନ୍ ବାନ୍ଧିଛେ। ତାପରେ ଆମେ ଏଟାକେ ଉଠେଇ କରି ନେମା ଆରୁ ଗୋଟେ ଜାଗାରେ ରଖିଦେମା। ବାହୁବଲି ସଟ୍ ଟିକେ ଦେଖିଦେବି। କେନ୍ତା ଲାଗୁଛି ବାବୁ? ये देखिए, पुआल गादा है जो हमारा तरफ बड़ा मारता है आदमी लोग। तो इधर आदमी लोग काम नहीं, मशीन ही राउंड राउंड करके रखता है। तो ये देखिए, ऊपर चढ़ के दिखाता हूँ, ये है पूरा सब पुआल गादा है। तो आज का वीडियो इतना ही, thank you.